ଆମର୍ ବରଗଡ଼ ନୁ ଏନ୍ତା ହିସାବେ ମନା ହଉଛେ ବାବା ଶ୍ରୀଶ୍ୟାମଙ୍କର ଜୟନ୍ତୀ। ଖୁମ୍ବା ମାନକୁ ଦେଖୁଥିବେ, ଶ୍ରୀଶ୍ୟାମ ବାବାଙ୍କର ଝଣ୍ଡା ଲାଗିଯାଇଛେ ଆଉର୍ ଗାଡ଼ି ମଟର ଦେଖିକରି ଭିଡ଼ ଜାନି ପାରୁଥିବେ। ଏଇଟା ହଉଛେ ଆମର୍ ବରଗଡ଼ର ନଦୀପଡ଼ା। ଏଇଟା ମୁଇଁ ମୋର୍ ଭାଇ ମାନଙ୍କର ସାଙ୍ଗେ ଏଇଟା ପଲେଇ ଯାଏସି, ଯେନୁ କି ଶ୍ରୀଶ୍ୟାମ ବାବାଙ୍କର ଭଜନ କାର୍ଯ୍ୟକ୍ରମ ହଉଥିସି। ଦେଖୁଛନ୍, ଏଇଟା ବାଉନ୍ସର ମାନେ ବି ବାହାରେ ରଖା ହେଇଛେ ଏଇଥର। ଆଉ ଭିତରକେ ଯାଏସୁଁ, ଇନୁ ବହୁତ ବଢ଼ିଆ ହି ଡେକୋରେସନ ଫେକୋରେସନ ହେଇଥିସି। ଶ୍ରୀଶ୍ୟାମ ବାବାଙ୍କର ଫେଭରେଟ ହଉଛେ ସେଣ୍ଟ, ହେଥିର୍ ଲାଗି ବାହାରେ ଏଇଟା ସେଣ୍ଟ ବିକୁଛନ୍, 100, 200 ଆର୍ 300, ଆପଣ ଯେତେ ରେଟ୍ ନେଇ ପାରବେ ହେନ୍ତା ଥିଲା। ଆଉ ଇନୁ ଚାହା ଦଉଛନ୍, ଦେଖୁଛନ୍। ତାଙ୍କର କାର୍ଯ୍ୟାଳୟ ଥିସି, ଯେନ୍ଟା କି କାଲି ନିଶାନ ଯାତ୍ରା ହେବା ଆମର୍ ବରଗଡ଼ ନୁ ସିଧା ଭଟଲି ତକ୍ ଚାଲତେଲ୍ ଖାଲିଗୁଡ଼ା ଯିବାର୍ ଲାଗି ପଡ଼ବା। ହେଥିର୍ ଲାଗି ଆମେ ଚାରିଟା ଟିକେଟ କାଟି ଆସୁ ନିଶାନ ନେବାର୍ ଲାଗି ସକାଲୁ। ଆର୍ ସାଇଡ୍ ରେ ଚାଲିଥିସି ବଢ଼ିଆ ଭଜନ ପ୍ରୋଗ୍ରାମ ଟେ, ଯେନ୍ଟା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ବି ଟିକେ ବାକେ ପଲେଇ ଆସି। ଆଇନୁ ଯେନ୍ ଭାଇବ୍ ଥିସି, ଆପଣମାନେ ଦେଖି ପାରୁଛନ୍, ଏନ୍ତା ହିସାବେ ଭଜନ ଗାଉଛନ୍, ଏନ୍ତା ହିସାବେ ଲୋକ୍ ଏନ୍ତା ହିସାବେ ନାଚୁଛନ୍, ଥାପଡ଼ି ପିଟୁଛନ୍, ବାବା ଶ୍ରୀଶ୍ୟାମଙ୍କର ଭଜନ ରେ ସଭେ ଲିଗ୍ନ ଅଛନ୍। ଆଉ ଇ ଯେନ୍ ଦେଖୁଛନ୍ ଲାଇନ୍ ଟା, ଏଟା ବାବାଙ୍କର ଦର୍ଶନ କରବାର୍ ଲାଗି ଯାଉଛନ୍। ଆପଣମାନେ ଟିକେ ଦର୍ଶନ କରି ପକଉନ୍। କାଲି ଇନକେ ଯାଇକରି ଆମକୁ ଝଣ୍ଡା ଉଠାବାର ଅଛେ ସକାଲୁ ସକାଲୁ ହି, ହେଥିର୍ ଲାଗି ପାଖୁତ କାଲି ଦର୍ଶନ କରିଦମା ଯାଇକରି। ଆର୍ ଇ ସାଇଡ୍ ଆଡ଼େ ଦେଖୁଛନ୍, ଗୁଟେ ବଢ଼ିଆ ଆମର ଭଣ୍ଡାରାଟେ ଚାଲିଛେ ବେଲେ ଆମେ ମାନେ ପଲେଇ ଆସୁ ବାବାଙ୍କର ଭୋଗ ଖାଇବାର୍ ଲାଗି। ଆଉ ଦେଖୁଛନ୍ ଲାଇନ୍ ଟା, ଏଟା ପିଲାଖର୍ ଲାଇନ୍ ଥିଲା, କେତେ ଲମ୍ବା ଲାଇନ୍ ଅଛେ ଯେ। ଆମେ ମାନେ ଲାଇନ୍ ଲାଗସୁ ବେଲେ ପଛାଡ଼େ ବି ଏତେ ଭିଡ଼ ହେଇଯାଇଥିସନ୍ ନ। ତାପରେ ଯାଇକରି ଗୁଟେ ବଡ଼ା କଷ୍ଟେ ଖଲିଟେ ପାଏସୁ। ଆର ପାଲେ ଏଇଟା ସାଇଡ୍ ଆଡ଼େ ଲେଡିଜ ମାନଙ୍କର ଲାଇନ୍ ଥିସି, ଯେନୁ ବି ବହୁତ ଭିଡ଼ ଦେଖି ପାରୁଛନ୍ ଆପଣ ମାନେ। ଆଉ ଧୀରେ ଧୀରେ କରି କରି ଆମେ ମାନେ ଭୋଗ ପାଇ ଆସୁ। ଦେଖୁଛନ୍ ଭୋଗରେ କେତେ ଆଇଟମ୍ ହେଇଛେ ଯେ, ଏଟା ଆମର ଭାଇ ମାନେ ବି ବଢ଼ିଆ ଖାଇ ବସଲେନ। ଯାହାର ଟେଷ୍ଟ ବି ବହୁତ ବଢ଼ିଆ ଥିଲା, ହେଥିର୍ ଲାଗି ମୁଇଁ ଚାଟି ପୁଛିକରି ସବୁ ଖାଇଦେଲି ଆର୍ ପୁରା ସିଧା ଫିନିଶ କରିଦେଲି ଭାଇ। ତାପରେ ଯାଇକରି ବାବା ଶ୍ରୀଶ୍ୟାମକୁ ଦର୍ଶନ କରସୁଁ ଆର୍ ବାହାରି ଯାଏସୁଁ ବଲ ତ। କାଏଲ୍ ଭେଟ ଘାଟ ହେମା, କାଏଲ୍ ସକାଲୁ ନିଶାନ ଉଠାମା ଆର୍ ଯିମା ଭଟଲି କେ ଖାଲିଗୁଡ଼ା। कल मिलते हैं भाई लोग।